ହ୍ୟାଲୋ ଫ୍ରେଣ୍ଡ, ଦେଖୁନ୍ ଫ୍ରେଣ୍ଡ ମାନେ, ଚପଲ ଆମର୍ ପୁର୍ନା ହେଇଗଲେ ଛିଣ୍ଡି ଯାଏସି, ତ ଆମେ ସେହି ଛିଣ୍ଡା ଚପଲକେ ନି ଫିକ୍ମା। ଆପଣମାନେ ଫିକୁଥିବେ ହେଲେ ବି ନି ଫିକ୍ବେ। ଆଉ ଭିଡିଓଟା ଲାଷ୍ଟ ତକ୍ ଦେଖୁନ୍ ଫ୍ରେଣ୍ଡ ମାନେ, ଆଉ ଭିଡିଓଟା ଭଲ୍ ଲାଗଲେ ଲାଇକ୍ କରିଦେବେ, ଆଉ ମୋର୍ ଚ୍ୟାନେଲ୍ରେ ନୂଆ କରି ଅଛନ୍ ହେଲେ ସବସ୍କ୍ରାଇବ୍ କରିଦେବେ, ଆଉ ବେଲ୍ ଆଇକନ୍କେ ଦବେଇ ଦେବେ। ତ ଆମେ ଯେନ୍ଟା ଛିଣ୍ଡି ଯାଇଥିବା ଚପଲକେ ଆମେ କେନ୍ତା ୟୁଜ୍ କର୍ମାଟା ଆଜକା ଆମେ ଭିଡିଓରେ ଜାନ୍ମା। ତ ଦେଖୁନ୍, କେହି କେହି ତ ଏନ୍ତା ଚପଲ ଛିଣ୍ଡି ଗଲେ କିଛି ନା କିଛି ଏନ୍ତା କଣ୍ଟା ହଉ କି ସେଫ୍ଟି ପିନ୍ ତଲେ ଲଗେଇ ଦେସନ୍ ଆଉ ସେଟାକେ ୟୁଜ୍ କରସନ୍। ତ ଆମେ ହେନ୍ତା ନି କରି କରି ଆମେ ଅଲଗ୍ ହିସାବେ ୟୁଜ୍ କର୍ମା। ତ ଦେଖୁନ୍, ଇଟା ଏନ୍ତା ଛିଣ୍ଡି ଯାଇଛେ, ତ ଇ ଜାଗାରେ ବି ଫେଭିକ୍ୱିକ୍ ଲଗେଇଦେଲେ ବି ଦିନେ ଦୁଇ ଦିନ ଚଲି ଯାଏସି। ତ ସେଟାକେ ଆମେ ବହୁତ ଦିନ ତକ୍ କେନ୍ତା ଲାଷ୍ଟିଂ କରବାଟା ସେଟା ଜାନ୍ମା। ତ ଚାଲୁନ୍, ଭିଡିଓଟା ଷ୍ଟାର୍ଟ କର୍ମା। ଆମେ ଛିଣ୍ଡା ଚପଲକେ ଦେଖୁନ୍ ଏନ୍ତା କାଟିଦେମା। ଗୁଟେ ସାଇଡ଼୍ରେ ତ ଛିଣ୍ଡି ଯାଇଛେ, ବେଲେ ଆଉ ଗୁଟେ ସାଇଡ଼୍ରେ ଆମେ ଏନ୍ତା ବ୍ଲେଡ଼୍ରେ କାଟିନେମା। ତ ଆପଣମାନେ ଚାକୁରେ ବି କାଟି ପାରବେ। ତ ବ୍ଲେଡ଼୍ରେ ବହୁତ ବଢ଼ିଆ ସୁବିଧା ହେସି, ତ ଆପଣମାନେ ବ୍ଲେଡ଼୍ରେ କାଟବେ। ତ ଦେଖୁନ୍, ଆମେ ଫିତାକେ ସବୁ ଏନ୍ତା ବାହାର କରି ଏନ୍ତା ଅଲଗେଇ ଦେମା। ତ ଇଟା ଦେଖୁନ୍, ଚାକୁରେ ହଉ କି ଏନ୍ତା କଇଁଚିରେ ହଉ, ଯେନ୍ଥି ବାହାରବା କି ପେଚକସ୍ ଯେନ୍ଥି ବି ଆପଣମାନେ ଏନ୍ତା ହିସାବେ ବାହାର କରିଦେବେ। ତ ଦେଖୁନ୍, ଇଟା ବାହାରି ଗଲା। ତାର୍ ପରେ ଆମେ ଏଟାକେ ଏନ୍ତା କଇଁଚିରେ ଟିକେ ଏଟାକେ ହୋଲ୍ ଥି ଏନ୍ତା ଢୁକେଇ କରି ସଫା କରିଦେମା। ଆଉ ଦେଖୁନ୍, ଇଟା ଗୁଟେ ମୁଇଁ ଶାଢ଼ୀର ଲେସ୍ ନେଇଛେଁ। ତ ଯେନ୍ଟା କି ଏନ୍ତା ଭଲ୍ସେ ଷ୍ଟ୍ରଙ୍ଗ ଥିବା ହେନ୍ତା ଲେସ୍ ନେବେ। ତ ଇ ଲେସ୍ଟା ବଡ଼୍ ଥିଲା, ତ ଇଟା ମୁଇଁ ସାଇଜ୍ କରି ଏନ୍ତା ସିଲେଇ ଦେଇଛେଁ। ତ ଦେଖୁନ୍, ତାର୍ ପରେ ଆମେ କାଣା କର୍ମା, ଦେଖୁନ୍, ଏନ୍ତା ହୋଲ୍ରେ ଇଟା କଇଁଚି ସାହାଯ୍ୟରେ ଆମେ ଏଟାକେ ଢୁକେଇ ଦେମା। ଆଉ ତାର୍ ପରେ ଏଟାକେ ଏନ୍ତା ଗଣ୍ଠି କରିଦେମା। ତ ଦେଖୁନ୍ ଫ୍ରେଣ୍ଡ ମାନେ, ଏନ୍ତା ହିସାବେ ଏଟାକେ ଏନ୍ତା ଗଣ୍ଠି ପକେଇଦେବେ। ଆଉ ତାର୍ ପରେ ଉପର୍ ସାଇଡ଼୍କେ ଏନ୍ତା ଘିଚି ନେବେ। ଆଉ ଇନୁକା ଆମେ ଏଛେନ୍କା କାଣା କର୍ମା, ଦେଖୁନ୍, ଆଉ ଗୁଟେ ସାଇଡ଼୍ରେ ବି ଏନ୍ତା ଏଟାକେ ଆମେ ଏନ୍ତା ଢୁକେଇ ଦେମା ଆଉ ତଲ୍ ସାଇଡ଼୍ ଆଡ଼େ ବହରେଇ ଦେମା। ବହୁତ ହି ସିମ୍ପଲ୍ ଏ ଫ୍ରେଣ୍ଡ ମାନେ, ଲେକିନ୍ ଆପଣମାନେ ଟିକେ ଟିକେ ଆଇଡ଼ିଆ ଲଗାବେ ହେଲେ ଏନ୍ତା ଛିଣ୍ଡା ଚପଲକେ ବି ନୂଆ ଚପଲ ବନେଇ ପାରବେ। ତ ଦେଖୁନ୍, ତାର୍ ପରେ ଏଟା ଏନ୍ତା ଗଣ୍ଠି ପକେଇଦେମା। ତ ଆମେ ଏନ୍ତା ଟିକେ ଟିକେ ଆଇଡ଼ିଆ କର୍ମା ହେଲେ ଆମର୍ ପଏସା ବି ବଚତ୍ ହେଇପାରବା। ଆପଣମାନେ ତ ଭାବୁଥିବେ, ଆମେ ଚପଲ ଛିଣ୍ଡି ଗଲେ ଚପଲ ତ କିଣି ଆନଲେ ବି ହେଇଯିବା। ତ ଫ୍ରେଣ୍ଡ ମାନେ, କିଣି କରି ବି ଆପଣମାନେ ୟୁଜ୍ କରିପାରବେ। ଲେକିନ୍ ଇ ଆଇଡ଼ିଆଟା ଏନ୍ତା ଆଇଡ଼ିଆ ଯେ ଦିନେ କି 2 ଦିନ ଲାଗିର୍ ବି ଆପଣମାନେ ଏନ୍ତା ବନେଇକରି ଲାଟ୍ରିନ୍ ବାଥରୁମ୍ ଯିବାର୍ ଲାଗି ୟୁଜ୍ କରିପାରବେ। ତ ଚପଲଟା ଛିଣ୍ଡି ଯାଇଥିଲେ ଆମେ ଲାଟ୍ରିନ୍ ବାଥରୁମ୍ ଯିବାର୍ ଲାଗି ଆମକୁ ୟୁଜ୍ କରବାର୍ ଲାଗି ଚପଲ ନି ଥାଏ, ତ ଆମେ ଏନ୍ତା ହିସାବେ ଏଟାକେ ୟୁଜ୍ କର୍ମା। ତ ଦେଖୁନ୍, ତାର୍ ପରେ ଆମେ ଇ ସାଇଡ଼୍ରେ ଏନ୍ତା ସୁଜି ସୂତା ନେଇକରି ଏଟାକେ ଆମେ ସିଲେଇ କରିଦେମା। ତ ଏନ୍ତା କରି ସିଲେଇ କରିଦେଲେ କାଣା ହେବା ନା, ମାଡ଼ବାର୍ ଲାଗି ସୁବିଧା ହେସି। ତ ଆମର୍ ଚପଲଟା ଯେନ୍ତା ଥିସି ହେନ୍ତା ହିସାବେ ଏଟାକେ ବନାମା। ତ ଫ୍ରେଣ୍ଡ ମାନେ, ଆମେ ଯେନ୍ଟା କିଣି ଆନବାର୍ ତକ୍ ଆମେ ଏନ୍ତା ବନେଇକରି ବି ୟୁଜ୍ କରିପାରମା, ଆଉ ଆପଣମାନେ ଚାହେଁବେ ବେଲେ ଏନ୍ତା ବନେଇକରି ଡେଲି ବି ୟୁଜ୍ କରିପାରବେ। ଯେନ୍ଟା ଛିଣ୍ଡି ଯାଇଥିବା ଚପଲକେ ନି ପକେଇ କରି ଆମେ ଏନ୍ତା ହିସାବେ ୟୁଜ୍ କର୍ମା। ତ ଦେଖୁନ୍, ତାର୍ ପରେ ଏଟାକେ ଏନ୍ତା କଟ୍ କରିଦେଲେ। ତ ଫ୍ରେଣ୍ଡ ମାନେ, ଭିଡିଓଟା ଲାଷ୍ଟ ତକ୍ ଦେଖବେ, ଆଉ ଗୁଟେ ଆଇଡ଼ିଆ ଅଛି, ଆଉ ଗୁଟେ ଆଇଡ଼ିଆଟା ବହୁତ ବଢ଼ିଆ ହିସାବର ଆଇଡ଼ିଆ। ତ ଦେଖୁନ୍, ମୁଇଁ ଏଟା ମାଡ଼ି କରି ଦେଖଉଛେଁ। ତ ଫ୍ରେଣ୍ଡ ମାନେ ଦେଖୁନ୍, ମାଡ଼ି ଦେଲେ ବି ବହୁତ ହି ସୁନ୍ଦର ଦେଖାଯାଉଛେ, କିଛି ବି ଜନା ନି ପଡ଼ବାର୍ ଛିଣ୍ଡା ଚପଲ କହିକରି, କେହି ଜାନି ନି ପାରନ୍। ତାର୍ ପରେ ଆମେ ନେକ୍ସଟ ଆଇଡ଼ିଆକେ ଯିମା। ତ ଦେଖୁନ୍, ନେକ୍ସଟ ଆଇଡ଼ିଆରେ ଆଉ ଗୁଟେ ଚପଲ ଛିଣ୍ଡି ଯାଇଛେ, ଏଟାକେ ନେମା ଆଉ ତାର୍ ପରେ ଆମେ ହେନ୍ତା ହିଁ ବ୍ଲେଡ଼୍ରେ ଏଟାକେ କାଟିଦେମା। ଫ୍ରେଣ୍ଡମାନେ, ଇଟା ବେକାର୍ ଏ କହିକରି ନି ଭାବବେ, ଇ ଆଇଡ଼ିଆଟା ଆମର୍ ପଏସା ଭି ବଚତ୍ କରିପାରବା ଆଉ ଆମର୍ କାମ୍ ଭି ଦେବା। ଚପଲ୍ଟା ଛିଣ୍ଡି ଯାଇଥିଲେ ହଠାତ୍ ତ ଆମେ ଲାଟ୍ରିନ୍ ବାଥରୁମ୍ ଯିବାର୍ ଲାଗି ସୁବିଧା ହେଇନିପାରେ କି ଆମେ ଦୁକାନରୁ କିଣି ଆନି ନିପାରୁଁ। ତ ଏନ୍ତା ହିସାବେ ଭି ଆପଣମାନେ ୟୁଜ୍ କରିପାରବେ। ଭିଡିଓଟା ଲାଷ୍ଟ ତକ୍ ଦେଖବେ ଫ୍ରେଣ୍ଡମାନେ, ଆଉ ଭିଡିଓଟା ଦେଖି ସାରଲା ପରେ ମୋର୍ ଆଇଡ଼ିଆଟା ଆପଣମାନକୁ ଭଲ୍ ଲାଗଲା କି ନି, ଆପଣମାନେ କମେଣ୍ଟ ସେକ୍ସନରେ ବତାବେ। ତ ଦେଖୁନ୍, ଆମେ ସେଟାକେ କାଟି ସାରଲା ପରେ ଫିତାକେ ଏଛେନକା ଆମେ ଏନ୍ତା କପଡ଼ା ନେଇଯିମା। ତ ଆପଣମାନେ ଅଲଗ୍ ଅଲଗ୍ କଲର୍ର ତିନିଟା ଭି ନେଇପାରବେ ଆଉ ଦୁଇଟା କଲର୍ ଭି ନେଇପାରବେ। ତ ମୁଇଁ ଏନ୍ତା ଗୁଟେ କଲର୍ର ନେଇଯାଇଛେଁ। ଆଉ ଦେଖୁନ୍, ତିନ୍ ଭାଗକେ ଇଟା ଆମେ ଚୁଟି ବନାମା। ଯେନ୍ତା କି ଚୁଟି ଆମେ ଗଁଥସୁଁ, ହେନ୍ତା ହିସାବେ ଇଟାକେ ବନାମା। ତ ଆପଣମାନେ ଏନ୍ତା କିଛି ଓଜନ୍ ଜିନିଷ୍ଟେ ଭି ରଖିକରି ଭି ଚୁଟି ବନେଇ ପାରବେ। ତ ଏନ୍ତା କଇଁଚି ରଖ୍ଲେ ଇଟା ସୁବିଧା ନି ହୁଏ, ତ ଓଜନ୍ ଜିନିଷ୍ଟେ ରଖିଦେବେ ଆଉ ତାର୍ ପରେ ବନାବେ। ତ ଦେଖୁନ୍, ଇଟା ଏନ୍ତା କରି ଆମେ ଇଟାକେ ଚୁଟି ଇଟା ଯେତ୍କି ଭି ଆମେ ଲମ୍ବା କପଡ଼ା ନେଇଛୁଁ, ଇଟାକେ ସବୁକେ ଆମେ ଏନ୍ତା ଚୁଟି ବନେଇକରି ରେଡ଼ି କର୍ମା। ତ ଦେଖୁନ୍, ଇଟା ସବୁ ଏନ୍ତା ଗଁଥି କରି ଇଟା ରେଡ଼ି କରିଦେଲି। ତାର୍ ପରେ ଆମେ ସେହି ଚପଲରେ ଇଟାକେ ଲଗାମା। ତ ଦେଖୁନ୍, ବହୁତ ହି ବଢ଼ିଆ ଡିଜାଇନର ବନବା ଏଟା। ତ ଦେଖୁନ୍, ଇ ହୋଲ୍‌ରେ ଏନ୍ତା ଢୁକେଇଦେମା, ତାର୍ ପରେ ଏନ୍ତା ତଲ୍ ସାଇଡ୍ ଆଡ଼େ ଗଣ୍ଠି କରିଦେମା। ତ ଫ୍ରେଣ୍ଡମାନେ, ଇ ଗଣ୍ଠିମାନେ ଭି ବହୁତ ହି ଷ୍ଟ୍ରଙ୍ଗ ରହେସି, ନି ଖୁଲେ, କାହିଁକି କପଡ଼ା ଏ ତ ସେଟା ଉପର୍ ସାଇଡ୍ ଆଡ଼େ ଭି ନି ବାହାରେ ଆଉ ଭଲସେ ପୁରା ଟାଇଟ୍ ହେଇକରି ରହିଯାଏସି। ତ ଦେଖୁନ୍, ଏନ୍ତା ଭଲସେ ଏଟାକେ ଗଣ୍ଠି କରିଦେବେ, ତାର୍ ପରେ ଉପରକେ ଏନ୍ତା ଘିଚି ଦେବେ ଆଉ ଗୁଟେ ହୋଲ୍‌ରେ ଭି ଏନ୍ତା ଏଟାକେ ଢୁକେଇଦେମା। ତ ଫାଷ୍ଟର ଯେନ୍ ଆଇଡ଼ିଆଟା ଥିଲା, ସେଟା ବହୁତ ହି ସିମ୍ପଲ୍ ହିସାବେ। ତ ଆପଣମାନଙ୍କୁ ଯେନ୍ତା ଭଲ୍ ଲାଗ୍ବା, ହେନ୍ତା ଡିଜାଇନ୍ ବନେଇ ପାରବେ। ଆମେ ଘରେ କେନ୍ତା ଫ୍ରି ଅଫ୍ କୋଷ୍ଟରେ ଚପଲକେ ବହୁତ ହି ବଢ଼ିଆ ହିସାବେ ଡିଜାଇନ୍ କରି ଆମେ ବନେଇ କରି ପିନ୍ଧି ପାରମା। କିଛି ଭି ଖର୍ଚ୍ଚା ନି ଲାଗେ। ଆମର୍ ଘରେ ଯେନ୍ସିଟା ଭି ଏନ୍ତା କପଡ଼ା ଥିବା, ସେହି କପଡ଼ାରେ ଆମେ ବନାମା। ଆଜକାଲ୍ ତ ମାର୍କେଟରେ ଭି ବହୁତ ହି ସୁନ୍ଦର ସୁନ୍ଦର ଡିଜାଇନର ଚପଲ ମିଲୁଛେ। ଏନ୍ତା କପଡ଼ାର ଭି ଡିଜାଇନ୍ ଡିଜାଇନଟା ମିଲୁଛେ। ତ ଆମେ ଘରେ ଏକା ନିଜେ ଏନ୍ତା କପଡ଼ାରଟା ଆମକୁ ଯେନ୍ତା ପସନ୍ଦ ଲାଗ୍ବା, ଯେନ୍ତା କଲର୍ର ପସନ୍ଦ ଲାଗ୍ବା, ଆମେ ହେନ୍ତା ହିସାବେ ବନେଇ ପାରମା। ତ ଦେଖୁନ୍, ଇଟାକେ ଏନ୍ତା ଲଗେଇ ସାରଲା ପରେ ଆଉ ଗୁଟେ ପିସ୍ ଭି ଏନ୍ତା ଚୁଟି ବନେଇ କରି ରଖିଛେଁ। ତ ସେହିଟାକେ ଦେଖୁନ୍, ଏନ୍ତା ହିସାବେ ଆମେ ଇଟା ଲଗାମା। ତ ଦେଖୁନ୍, ଇ ହୋଲ୍‌ରେ ଆମେ ଏନ୍ତା ଇଟାକେ ଢୁକେଇଦେମା। ଆଉ ତାର୍ ପରେ ଦେଖୁନ୍, ଇ ସାଇଡ୍‌ରେ ଆମେ ଏନ୍ତା କରିଦେମା ଆଉ ତାର୍ ପରେ ଫିର୍ ସେହି ହୋଲ୍‌ରେ ଇଟାକେ ଢୁକେଇଦେମା। ତ ଏନ୍ତା କଇଁଚିରେ ଇଟାକେ ଆମେ ଏନ୍ତା ଇଜିଲି ଇଟା ଢୁକିସି। ତ ଏନ୍ତା କଇଁଚିରେ ଆମେ ଢୁକେଇଦେମା। ଆଉ ତାର୍ ପରେ ଆମେ ସେଟାକେ ଗଣ୍ଠି ପକେଇଦେମା ତଲ୍ ସାଇଡ୍‌ରେ। ସାଇଜ୍ କରିଦେମା ଆଉ ତାର୍ ପରେ ଗଣ୍ଠି ପକାମା। ତ ଦେଖୁନ୍, ଇଟା ଅଧିକା ଏନ୍ତା ଚୁଟି ବନେଇ ଦେଇଥିଲି, ତ ସେଟାକେ ଏନ୍ତା ଖୁଲା କରିଦଉଛେଁ ଆଉ ତାର୍ ପରେ ଆମକୁ ଯେତ୍କି ହିସାବେ ରଖବାର୍ କଥା, ହେତ୍କି ହିସାବରେ ଇଟାକେ ଏନ୍ତା ଗଣ୍ଠି ପକେଇଦେମା। ତ ଏନ୍ତା ଭଲସେ ଏନ୍ତା ଟାଇଟ୍ କରି ଇଟାକେ ଗଣ୍ଠି ପକେଇଦେମା ଦୁହିଟାକେ ମିଶେଇ କରି। ଆଉ ଯେନ୍ଟା ଏକ୍ସଟ୍ରା ଅଛେ, ଏଟାକେ ଆମେ ଏନ୍ତା କାଟିଦେମା ସବୁ। ଏନ୍ତା କାଟି କାଟି କରି ଏଟାକେ ଅଲଗ୍ କରିଦେମା। ତ ଦେଖୁନ୍, ଏଟା ଯେତ୍କି ଅଛେ, ଏଟା ଏକ୍ସଟ୍ରାଟା ଏଟା କାଟି ଦଉଛେଁ। ତାର୍ ପରେ ଆମେ ଏନ୍ତା ଉପରକେ ଏନ୍ତା ଘିଚିଦେମା ସେଟ୍ ହିସାବେ। ଆଉ ଦେଖୁନ୍, ଆମେ ଯେନ୍ ଜାଗାରେ ଏନ୍ତା ଆଙ୍ଗ୍ଠି ଘୁସାମା, ସେହି ଜାଗାରେ ଆମେ ଆଉ ଗୁଟେ କପଡ଼ାଟେ ନେଇଯିମା, ସେମ୍ କଲର୍ର ହଉ କି ଅଲଗ୍ କଲର୍ର ଭି। ଆଉ ଇ ଜାଗାରେ ଏନ୍ତା ଗଣ୍ଠି ପକେଇଦେମା। ତ ଆପଣମାନେ ଇଟା ଗଣ୍ଠି ପକାବେ, ନେଲେ ଏନ୍ତା ସୁଜି ସୂତାରେ ଏଟାକେ ସିଲେଇ କରିଦେବେ। ସିଲେଇ କରିଦେଲେ ଆଉ ବହୁତ ବଢ଼ିଆ ହିସାବେ ଷ୍ଟ୍ରଙ୍ଗ ହେଇଯାଏସି। ତ ଇ ଜାଗାରେ ଆପଣମାନେ ଫ୍ଲାୱାର୍ ହଉ କି କେନ୍ସି ମୋତି ବି ଲଗେଇ ପାରବେ, ଡିଜାଇନଟା ବହୁତ ଭଲ୍ ଦେଖାଯିବା। ତ ଦେଖୁନ୍, ଇଟା ଭି ରେଡ଼ି ହେଇଗଲା। ତ ମୁଇଁ ଦୁହିଟାକେ ଏନ୍ତା ରେଡ଼ି କରିଦେଲି ବନେଇକରି। ତ ଦେଖୁନ୍ ଫ୍ରେଣ୍ଡମାନେ, ଏନ୍ତା ହିସାବେ ଆମର୍ ଚପଲଟା ବନିଗଲା। ତ ଏନ୍ତା ଚପଲ ଆମେ ମାର୍କେଟରେ ବହୁତ ଦାମରେ ଆମେ କିଣି ଆନସୁଁ, ତ ସେଟା ଆମେ ଘରେ ଏକା ନିଜେ ବନେଇ ପାରମା। ତ ଦେଖୁନ୍, ଛିଣ୍ଡା ଚପଲ କେହି କହି ନି ପାରନ୍ ଫ୍ରେଣ୍ଡମାନେ। କିଏ ଭି ଦେଖଲେ କେନୁକା କିଣି ଆଣିଛନ୍ କହେବେ, କାହିଁକି ଉପର ସାଇଡ଼୍ରେ ଦେଖବେ, ତଲ୍ ସାଇଡ଼୍ରେ କେହି ଭି ନି ଦେଖନ୍। ଆଉ ଆପଣମାନେ ଭି ନିଜେ ଭାବି ନି ପାରନ୍ କି ଇଟା ନିଜେ ଏକା ଆମେ ଘରେ ଏକା ବନେଇଛୁଁ କହିକରି। I Hope A idea ଆପଣମାନଙ୍କୁ ଭଲ୍ ଲାଗିଥିବା।